ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ। ଆଉ ଆଏଜ୍ ବନାମା ଲେଥା, ଯେନ୍ଟା କି ସମ୍ବଲପୁର, ବରଗଡ଼ ଆଡ଼େ ବନାସତ୍। ଆଉ କେନ୍ ପ୍ରକାରେ ବନାମା, କେନ୍ତା ବନାମା, ସେଟା ଦେଖାବି। ଆଉ ଇଟା ମୁଇଁ କାଟିଛେଁ ଖେଢ଼ା, ଇଟା ବାଇଗନ୍ କାଟିଛେଁ, ମାଖନ୍ କାଟିଛେଁ, ଆଉ ଭେଡ଼ି। ଆଉ ଏଥି ମୁଇଁ ଗୁଟେ ମାଟି ହାଣ୍ଡିଥି ପାଏନ୍ ବସେଇଛେଁ। ପାନିଥି ହଲ୍ଦି ଟିକେ ଦେଇଦେମା। ଆଉ ଖାପିଦେମା, ବଲକେବାର୍ ଯାକ ଟାକମା। ପାଏନ୍ଟା ବଲକି ଯିବା ବେଲେ ଖଡ଼ା, ମାଖନ୍, ବାଇଗନ୍ ଯେନ୍ ସବୁ ଅଛେ ସେଟା ଦେଇଦେମା। ଇଟା ଢାପିଦେମା ଆଉ ବଲକେବାର୍ ଲାଗି ଛାଡ଼ିଦେମା। ଫାଷ୍ଟ ଭାଜିଦେମା। ଲେଥାଥି ଦେବାର୍ ଲାଗି ଚନା ବି ଇଏ କରିଛେଁ, କିଛି ନୂଆ ପ୍ରକାରର ବନାମା ଆମେ। ଟିକେ ଭାଜବାର୍ ଲାଗି ଇଠାନେ କରେଇ ମଡ଼େଇ ଦେଇଛେଁ ଆଉ ତେଲ୍ ଦେଇ ଦେଇଛେଁ। କରେଇଟା ତପି ଗଲାନ, ଭେଡ଼ିକେ ଦେଇଦେମା। ଭେଡ଼ିକେ ଭାଜିଦେମା ପୁରା ଟିକେ ଇଏ ହେବା ଯାକ, ତାର୍ ଘେଙ୍ଗଲ ଅଂଶକେ ଯିବାର ଯାକ। ଆଉ କଛେଇ ଦେମା ଭେଡ଼ିକେ ଏଇଠି। ଭେଣ୍ଡିଟା ଭଜେଇ ହେଇଗଲାନ, ଇଟା ଢାଲିଦେମା ଗୁଟେ ଗିନାଥି। ଆର ମେନ୍ ଜିନିଷ୍ ଯେନ୍ଟା ହଉଛେ ଇଟା କରେଲ୍, ଆଉ ଇଟା ଆମେ ଯେନ୍ଟା କଞ୍ଚା ଦେସନ୍, ଇଟା ଟିକେ ଟିକେ ଆମେ ଭାଜିଦେମା। ଭାଜିଥିଲା ଯେ କରେଇ ତପିଛେ, ତେଲ୍ ଦେଇ ଦେଇଛେ, କରେଲ୍କେ ଦେଇଦେମା। ଆଉ ଟିକେ ଟିକେ ଭାଜିଦେମା। ଲେଥାକେ ଆଉ ଟିକେ ଟେଷ୍ଟି ବନାବାର୍ ଲାଗି କରେଲ୍କେ ଭାଜିଦେମା, ନାଇହେଲେ ଟିକେ କଞ୍ଚା କଞ୍ଚା ଲାଗ୍ସି। ପାନିଟା ବଲକି ଗଲାନ। ଏଖେନ୍ ଖେଡ଼ା, ମାଖନ୍, ବାଇଗନ୍ ଇଟା ଦେଇଦେମା। ଏଖେନ୍ ଦେଇଦେମା ସବୁ। ମାଖନ୍, ବାଇଗନ୍, ଖେଡ଼ାକେ ଦେଇ ଦେଇଛେଁ। ଏଖେନ୍ ଚନା, ବତରଲା ଚନାକେ ବି ଦେଇଦେମା। ଚନାକେ ଦେଇଦେମା। ଟିକେ ଘାଣ୍ଟି ଦେମା। ତାହାର ସ୍ୱାଦ ଅନୁସାରେ ନୁନ୍ ଦେଇଦେମା, ଯେତ୍କି ନୁନ୍ ଦରକାର। ଖଟା ଶାଗେ ଟିକେ ଅଧିକା ନୁନ୍ ଲାଗ୍ସି। ମିଶେଇଦେମା। ଆଉ ଏଖେନ୍ ଢାପିଦେମା। ଟିକେ ଗୁଟେ ଠେକନା ଦେଇକିରି ଢାପମା, ନାଇହେଲେ ଉପଲି ଯିବା। ଇଆଡ଼େ କରେଲ୍କେ ଟିକେ ଦେଖିଦେମା, କରେଲ୍କେ ହେଲେ ଭଜେଇ ଗଲାନ, ଗ୍ୟାସ୍ ଅଫ୍ କରିଦେମା। ଲେଥାରେ ଦେବାର୍ ଲାଗି ଇଟା ଆମ୍ ଗୁଟେ ନେଇଛେଁ, ଖଟା ଆମ୍ ଏ। ଆମ୍ର ଛାଲି ଛୁଲା ନିଛି ଦେମା, ଆଉ କାଟିଦେମା, ଆଉ ଦେମା। ଟିକେ ସିଝି ଯିବା ଆଉ ଦେମା। ଲେଥାଥି ଦେବାର୍ ଲାଗି ବେସୁଆର ରେଡି କର୍ମା। ଇନେ ଶୁଖା ମର୍ଚି ନେଇଛେଁ ପାଞ୍ଚ ଛଅଟା, ଦେଇଦେମା। ଆଉ ଲେସୁନ୍ ନେଇଛେଁ 10-15 କଲି, ଦେଇଦେମା। ସରସୋଁ ଦେଇଦେମା। ଇଟା ଚାଉଲ୍ ନେଇଛେଁ, ଅରୁଆ ଚାଉଲ୍ ଏ। ଇଟା ଧୁଇକରି, ପରିଆଲି କରି ସାଫ୍ କରିଦେଇଛେଁ, ଇଟା ଦେଇଦେମା। ଚାଉଲ୍କେ ନି ବତରେଇ, ବତରେଇ ଦେଲେ ପୁରା ଗୁଣା ହେଇଯିସି। ଇଟା ଟିକେ ଟିକେ ଦରଦର କୁଟା ଥିବା। ପାନି ଦେଇଦେମା। ଆଉ ଗ୍ରାଇଣ୍ଡିଙ୍ଗ କରିଦେମା। ଏଖେନ୍ ସିଝି ଗଲାନ, ପୁରା ନି ସିଝି, ଅଧା ସିଝିଛେ। ଆମକେ ଦେଇଦେମା, ଇନେ କଞ୍ଚା ଆମ୍ କାଟିଛେଁ, ଇ ଆମ୍‌କେ ଇଥି ସବୁ ଆମ୍ ଦେଇଦେମା। ଏଖେନ୍ ଆମ୍‌ର ସିଜନ୍ ଏ ବେଲେ ଆମ୍ ଦେମା, ନାଇଁ ତ ଆମଚୁର୍ ଦେସନ୍ତ। କଞ୍ଚା ଆମ୍‌ରେ ବି ଭଲ୍ ଲାଗ୍ସି। ଘାଣ୍ଟି ଦେମା। ଏଖେନ୍ ଭଜା ହୋଇଥିଲା ଭେଡ଼ିକେ ବି ଦେଇଦେମା। ଫେର୍ ଢାପି ଦେମା। ଇଟା ବଲକେବାର୍ ଲାଗି 5-10 ମିନିଟ୍ ହେଇଗଲାନ। ଏଖେନ୍ ପିସିଥିଲା ବେସରକେ ଦେଇଦେମା, ଆଉ ଯେନ୍ ଚାଉଲ୍ ଦେଇ ପିସିଥିଲା ଯେ। ଦେଇଦେମା ଇଟା। ଘାଣ୍ଟି ଦେମା ସାଙ୍ଗେ ସାଙ୍ଗେ, ନାଇହେଲେ ଚାଉଲଟା ବସିଯିବା। ଆଉ ଏହି ଜାର୍‌ଥି ଆଛେନ ମସଲା କରା ବେଲେ ଧୁଇ କରି ଦେଇଦେମା। ଜାର୍‌କେ ଧୁଇ ଧୁଆ କରି ହେଇ ପାନିକେ ଦେଇଦେମା। ଟିକେ ଘାଣ୍ଟି ଦେମା ଆଉ 5-10 ମିନିଟ୍ ବେସର ଯେନ୍ ଦେଇଛୁଁ ଆଉ ଚାଉଲ୍ ପିସିକରି ସେଟା ବଲକେବାର୍ ଲାଗି ଦେମା, ସିଝବା ଟିକେ, ତାର୍ ମହକ କଞ୍ଚା ଅଂଶଟା ଯିବା। ଫେର୍ ଥରେ ଢାପି ଦେମା 5-10 ମିନିଟ୍ ଲାଗି। ଇଟା ବଲକାବାର 5-7 ମିନିଟ୍ ହେଇଗଲାନ। ଆଉ ଟିକେ ତାର ଟେଷ୍ଟ ବଢ଼ାବାର ଲାଗି ଲେଥାର ଦହି ଟିକେ ଇଟା ଫେଣ୍ଟି ନେଇଛେଁ, ଇଟା ଦେଇଦେମା। ବହୁତ ଭଲ୍ ଲାଗ୍ସି ଦହି ଟିକେ ଦେଲେ, ତାର ମହକଟା ବି ବହୁତ ଭଲ୍ ଲାଗ୍ସି। ଇଟା ଖଟା ଦହି ନୁହେ, ଖାଲି ସେଣ୍ଟଟା ଟିକେ ଆନବାର୍ ଲାଗି ଦେଇଛେଁ। ଇଟା ବନିଗଲାନ ଏଖେନ୍, ସବୁ ସିଝିକରି ଇଏ ହେଇଗଲାନ। ଏଖେନ୍ ଇଟା ଉତରେଇ ଦେମା ଆଉ ପରଜି ଦେମା। ହେବାର୍ ଲାଗି ନେଇଛେଁ ଇନେ ତିନ୍ ଚାର୍ କଲି ଲେସୁନ୍, ଶୁଖା ମର୍ଚି ଚାର୍ ପାଞ୍ଚଟା, ପଞ୍ଚଫୁଟନ୍ ଆଉ ଇଟା ମିର୍ସିଙ୍ଗା ପତର୍। ପରଝେବାର୍ ଲାଗି ଇଠାନେ କଢ଼େଇ ମଢ଼େଇ ଦେଇଛେଁ ଗ୍ୟାସ୍‌ରେ। କଢ଼େଇ ତପିଗଲେ ତେଲ୍ ଦେଇଦେମା। କଢ଼େଇ ତପିଗଲାନ, ତେଲ୍ ଦେଇଦେମା। ଏଟା ତପିଗଲାନ, ଏଖେନ୍ ଲେସୁନ୍, ଶୁଖା ମର୍ଚି, ପଞ୍ଚଫୁଟନ୍, ମିର୍ସିଙ୍ଗା ପତର୍‌କେ ଦେଇଦେମା। ଘାଣ୍ଟି ଦେମା। ଫୁଟିଗଲାନ ପଞ୍ଚଫୁଟନ୍‌ଟା, ଆଉ ମିର୍ସିଙ୍ଗା ପତର୍ ମର୍ଚି ବି ଭଜେଇ ଗଲାନ। ଏଖେନ୍ ପରଝି ଦେମା। ପରଝି ଦେଇଛେଁ, ଇଟା ଘାଣ୍ଟି ଦେମା, ଟିକେ ମିଶେଇ ଦେମା। ପରଝିଛୁ ପଞ୍ଚଫୁଟନ୍, ମିର୍ସିଙ୍ଗା ପତର୍‌ର ସେଣ୍ଟଟା ଯଦି ତାର୍ ଭିତରେ ରହେବାର୍ ଲାଗି ଏଖେନ୍ ଖାପି ଦେମା 5-10 ମିନିଟ୍। ଖାପି କରି ରଖିଦେମା। ଲେଥା ଶାଗ୍‌କେ ଦେଖିଦେମା ଏଖେନ୍। ଇଟା ତ ଅଧା ଘଣ୍ଟା କେତେ ହେଇଗଲାନ ଖାପି କରି ରଖବାରଟା। ଆଉ ଦେଖ, ବନିକରି ପୁରା ରେଡି ହେଇଯାଇଛେ। ସବୁ ଶାଗ୍ ପତର୍ ଭଲ୍ କିନା ବି ସିଝି ଯାଇଛେ, ବାଇଗନ୍, ମାଖନ୍, ଭେଣ୍ଡି, ଖଡ଼ା ବି, ଚନା ବି ସବୁ। ଆଉ ବହୁତ ବଢ଼ିଆ ବନିଛେ, ବହୁତ ସୁନ୍ଦର ବି ମହକୁଛେ। ଇ ଲେଖେ ବନେଇ ଦେଖିବେ, ଖାଇ ଦେଖିବେ। ରେସିପିଟା ଯଦି ଭଲ୍ ଲାଗବା ହେଲେ ଲାଇକ୍, ସବସ୍କ୍ରାଇବ୍ କରବେ। Thank you, bye bye.